ଆଜିର୍ ସକାଲର୍ ଷ୍ଟାର୍ଟ ହେଇଥିଲା ବହୁତ ସାରା ଫୁଲ ତୁଲବାର୍ନୁ। ତାରପରେ ଗାଧି ପାଧି କିନା ମୁଇଁ ପୂଜା କଲି। ମା ଆଉ ଝିଅ ଘରେ ଦୁହେଁ ନାଇଁନ, ଆଉ ନାନୀ ସକାଲୁ ସକାଲୁ ସ୍କୁଲ ପଲାସି, ତ ପୂଜା କରବାର୍ ଆର୍ ଫୁଲ ଡ୍ୟୁଟିଟା ମୋର୍। ବ୍ରେକଫାଷ୍ଟରେ ବାପାର୍ ଲାଗି ଆର୍ ମୋର୍ ଲାଗି ବନାଲି ଅଟା ଚକଲି। ଚକଲି ତ ମୁଇଁ ବନେଇ ନାଇଁ ଜାନେ, ପହେଲା ଗୁଟକ ନାଇଁ ଉସ୍କି ଥାଇ, ବଟ୍ ଟ୍ରାଏ କରବାରୁ ହେଇଗଲା। ବାପାକେ ଗୁଡ଼ର୍ ସାଙ୍ଗେ ଦେଇଥିଲି ଆର୍ ମୁଇଁ ତରକାରୀର୍ ସାଙ୍ଗେ ଖାଇଥିଲି। ବାହାରେ କେତେ ଜୋର୍ ସେ ଖରା ହଉଛେ, ଗରମ ବି ହଉଛେ, ଫେର୍ ବି ମୋର୍ ଚାହା ପିଇବାଟା ବନ୍ଦ ନାଇଁ ହେବାର୍। ଚାହେ ଶୀତ୍ ଦିନ ହଉ କି ଖରା ଦିନ ହଉ, ମୋର୍ ଚାହା ପିଇବାଟା ବନ୍ଦ ନାଇଁ ହୁଏ। ନାନୀ ସ୍କୁଲରୁ ଆସିକିନା ଇନ ତାର୍ ଲାଗି ଭଜା ଭାଜୁଥିଲା, ଆର୍ ମୁଇଁ ବାପାର୍ ସାଙ୍ଗେ ଭୁଜି ଖାଇଯିବାର୍ ଲାଗି ଇନ ବାହାରୁଥିଲି। ଆଉ ଖରା ଦିନେ ଯଦି ବାହାରକେ କେନକେ ଯାଉଛ, ସନସ୍କ୍ରିନ୍ ଲଗାବାରେ ବିଲକୁଲ କଞ୍ଜୁସି ନାଇଁ କରବ। ତାରପରେ ମୁଇଁ ଯାଇଥିଲି ବାପାର୍ ସାଙ୍ଗେ ବିହାଘର, ଆଉ ଇନ ମେନ୍ କାମ ଉପରେ ଫୋକସ୍ କର୍ମା, ଖାନା ପିନା। ଖାନା ପିନା ସାରିକିନା ମୁଇଁ ଘରକେ ଆସିଥିଲି, ଆଉ 2 ଘଣ୍ଟା ମସ୍ତ ପୁରା ଶୋଇ ପଡ଼ିଥିଲି। ସନ୍ଧ୍ୟାରେ ବାପା ଇନ ଘରର୍ କିଛି ଛୋଟ ମୋଟ ସାମାନ ଆନିଥିଲେ, ଆଉ ମଞ୍ଚୁରିଆନ ଆଉ ଚାଉମିନ ଆନି ଦେଇଥିଲେ। ତ ଆଜି ଲାଗି ଏତ୍କି। ରାଧେ ରାଧେ।